ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ଆଉ ଆଜି ଆମେ ଗୋଟେ ନୂଆ ଟପିକ୍ ଗୋଟେ ଉପରେ ଚର୍ଚ୍ଚା କର୍ମା, ଯେନ୍ଟା କି ଆମର୍ ଲାଇଫ୍ ନ ବେଶୀ ଇମ୍ପୋର୍ଟାଣ୍ଟ ରହିସି, ଯେନ୍ତା ଲର୍ନ ଟୁ ସେ ନୋ। ବେଲେ ଆମେ ଶିଖବାର୍ ଅଛେ ଯେ ଲୋକକେ ନୋ କହେବାଟା, ବେଲେ ମନା କରବାଟା। ଏଟା କହେବାର୍ ରିଜନ୍ କାଣା, ସେ ବିଷୟରେ ଆମେ ଚର୍ଚ୍ଚା କର୍ମା। Not everyone deserve your time. କାଏଁ କାଜେ କି ସବୁ ଲୋକ୍ ତମର୍ ଯେନ୍ ଟାଇମ୍ ଅଛେ, ସେ ଟାଇମ୍କେ ଡିଜର୍ଭ ନାଇଁ କରନ୍। ବେଲେ ବେଲେ କାଣା ହେସି କି ଆମେ ମାନେ ଇମୋସନାଲି ଏତେ ଆଟାଚମେଣ୍ଟ ହେଇଯାଇସୁଁ କି ଆମର୍ ଯେନ୍ ପ୍ରିସିୟସ୍ ଟାଇମ୍ ଥିସି, ତ ସେ ଟାଇମ୍କେ ଆମେ ଲୋକକେ ବି ଦେଇଦେସୁଁ। ବେଲେ କେନ୍ ଆଡ଼େ ପାର୍ଟି କରିଯୁଁ କି କାଣା, କିଏ ଗୁଟେ ଡାକିଦେଲା ବେଲେ ସଡନଲି ପଲେଇ ଯିମା, କି କେନ୍ ବେଫାଲତୁ କାମ୍ ନ ବି ଆମେ ଥରେ ଥରେ ଏନଗେଜ୍ ହେଇଯାଇସୁଁ, ଯେନ୍ଟା କି ଆମର୍ ଲାଇଫ୍ ନ ଦରକାର୍ ବି ନାଇଁ ଥାଏ ସେନ୍ତା କାମ୍ ନ। ତ ସେ ଜିନିଷ୍ରୁ ହଟବା କାଜେ ଆମକେ ମନା କରବାଟା ଶିଖବାର୍ ଅଛେ, ନାଇଁ କହି ଜାନବାର୍ ଅଛେ। ଇଟା କହିଲେ କାଣା ହେବା କି, ଏକ୍ ତ ଆମର୍ ନ ଟାଇମ୍ ରହେବା ବେଶୀ, ତାପରେ ହେଇଥାଇପାରେ ଲୋକମାନେ ଘମଣ୍ଡି ପୁରା ୱାର୍ଡ଼ ମାନେ ବି ଲଗେଇ ପାରନ୍, ବଟ୍ ଯେତେବେଲେ ଧୀରେ ଧୀରେ ଆମେ ନାଇଁ ବଲବାଟା ଶିଖିଯିମୁ, ତାପରେ ଆମକେ ରିଏଲାଇଜ୍ ହେବା ଯେ ଆମର୍ ଲାଇଫ୍ ନ କାଣା ଇମ୍ପ୍ରୁଭମେଣ୍ଟ ମାନେ ଏବେ ଚାଲିଛେ, ଆଉ ଆମେ କେତେ ଦୂର୍ ସକ୍ସେସଫୁଲ୍ ହେଇପାରଲୁ ନା, ସେଟା ଆମେ ଜାଣିପାରମୁ। ଯେନ୍ ମାନେ ଆମର୍ ଟାଇମ୍ର ଗଲତ୍ ଇସ୍ତେମାଲ୍ କରୁଛନ୍, ବେଲେ ଆମର୍ ଟାଇମ୍ର ଭଲ୍ ଇସ୍ତେମାଲ୍ ନାଇଁ କରବାର୍, ସେମାନେ ବି ଆମରୁ ଦୂର୍କେ ଚାଲିଯିବେ, ଯେନ୍ ଫଳରେ କି ଆମର୍ ନ ସବୁବେଲେ ପଜିଟିଭ୍ ଥିଙ୍କିଂ ମାନେ ଆସ୍ବା। ଆଉ ପଜିଟିଭ୍ ଥିଙ୍କିଂ ଯଦି ଆସ୍ଲା ଆମର୍ ଉପରେ, ବେଲେ ଆମେ ଯେନ୍ତା ପରା କାମ୍ ହଉ, ଆମେ କରବାରେ ଟିକେ ଇଜି ହେଇଯିମୁ ଆଉ ଆରାମରେ କରିପାରମୁ। ଆଉ ବେଶୀ କିଛି ନାଇଁ, ନେକ୍ସଟ ଭିଡ଼ିଓରେ ଆଉ ଅଲଗା ଟପିକ୍ ଉପରେ କଥାବାର୍ତ୍ତା ହେମା।